ହ୍ୟାଲୋ, ହାଏ, ନମସ୍କାର। ମୁଇଁ ସ୍ୱାଗତ କରୁଛେଁ ଆପଣମାନକେ ମୁଇଁ କଳ୍ପନା ୟୁଟ୍ୟୁବ୍ ଚ୍ୟାନେଲ୍କେ। ଦେଖ, ଏଇଟା ମୁଇଁ କାଣା ବନାବି ଯେ, ମାନେ ଆମେ କିନି ଯେନ୍ ମାର୍କେଟ୍ ଯାଇଥିଲୁ, ଆପଣମାନକେ ଯେନ୍ ଭିଡ଼ିଓଟା ଛାଡ଼ିଛେଁ, ଯେନ୍ ଚିଙ୍ଗୁଡ଼ି କଙ୍କଡ଼ା ସବୁ ଦେଖିଛେଁ ଯେ, ତ ଆମେ ଏନୁ ନା କଙ୍କଡ଼ା ନେଇକିନା ଆସିଥିଲୁ। ତ ଏଇଟା କଙ୍କଡ଼ା କଷା ହେବା, ହେଥିଲାଗି ମୁଇଁ ଆଲୁ କାଟୁଥିଲି। ଆଉ ଏଇଟା ଦେଖ, କଢ଼େଇ ମାନେ ଗରମ କଲୁ, ତେଲ୍ ପକାଲୁ। ଆମେ ଆକ୍ଚୁଆଲି ଆମର୍ ନା ବଡ଼୍ ଗ୍ୟାସ୍ଟା ସରିଯାଇଛେ, ତ ଆମେ ହେଥିଲାଗି ଛୋଟେ ଗ୍ୟାସ୍ ଥି କିନି ଭୁଜି କଲା ଲେଖେ ରାନ୍ଧୁଛୁଁ। ଆଉ ଏଇଟା ଆଲୁ ପକା ହେଲା। ଆଲୁ ପହଲା ଫ୍ରାଏ କରିଦେବ। ଫ୍ରାଏ କରିକିନା ପହଲା ତାକେ ସେନୁ ତାର୍ ପରେ ଅଲଗେଇ ଦେବ। ଅଲଗାଲା ପରେ ଯାଇକିନା ଯେନ୍ କଙ୍କଡ଼ାକେ ଯେନ୍ ଇଏ କରାହେଇଥିବା କିନି, କଙ୍କଡ଼ାକେ ପହଲା ଟିକେ ଭାଜିଦେବ, ନାଇହେଲେ ନା ତାକେ ଟିକେ ସ୍ମେଲ୍ ହେବା। ତ ହେଥିଲାଗି ପହଲା ଏଇଟା ଆଲୁକେ କଷା ହେଲା। ଆଲୁ କଷା ହେଲା ପରେ ଏଇଟା ମସଲା ଲାଗି ପିଆଜ ରେଡ଼ି କରାହଉଛେ। ମସଲା ରେଡ଼ି କରାହେଲା ପରେ ମାନେ ତାର୍ ପ୍ରୋସିଜର୍ ଷ୍ଟାର୍ଟ ହେବା ନା। ତ ହେଥିଲାଗି ଏଇଟା ପିଆଜ ପୁଜି ସବୁ, ଏଇଟା ଦେଖ, ଆଲୁ ହେଇଗଲା ପୁରା। ଆଲୁ ହେଇଗଲା, ଏଖେନ୍ ଅଲଗେଇ ଦେମା, ତାର୍ ପରେ କଙ୍କଡ଼ାକେ ଭାଜ୍ମା। କଙ୍କଡ଼ାକେ ଭାଜ୍ଲା ପରେ ତାର୍ପରେ ଫେର୍ ମସଲା ମୁସଲି ଦେଇକିନା କଷମା ତାକେ। ଆଗରେ ଦେଖ ଭିଡ଼ିଓକେ, ଆମେ କେନ୍ତା ମାନେ କଙ୍କଡ଼ା ଝୋଲ୍ ବନଉଛୁଁ ଯେ। ଏଇଟା ଦେଖ, କଙ୍କଡ଼ାକେ ଦିଆ ହେଇଗଲା କରେଇଥି। ଆଉ ଏଇଟା ମାନେ ଏଖେନ୍ କଷା ହେବା ପୁରା ମାନେ ବ୍ରାଉନ୍ କଲର୍ ହେବାର୍ ଯାକର୍। ତାର୍ପରେ ବ୍ରାଉନ୍ କଲର୍ ହେବାର୍ ପରେ ତାକେ ଏନ୍ତା ଅଲଗେଇ ଦେମା, ଆଲୁ ଯେନ୍ତା କଲର୍ ହେଲା ହେନ୍ତା। ଅଲଗେଇ ଦେଲା ପରେ ତାର୍ପରେ ଫେର୍ ମସଲା କଷମା। ତ ମୁଇଁ ଯେତ୍କି ମାନେ ପାର୍ଛେଁ ହେତ୍କି ଭିଡ଼ିଓ ଥି ଦେଖେଇଛେଁ ଆପଣମାନକେ। ଆପଣମାନେ ଆଉ କିଏ କେନ୍ତା ରାନ୍ଧସନ୍ କଙ୍କଡ଼ା ଝୋଲ୍ ଯେ କହେବେ ମେସେଜ୍ କରିକିନା। ତ ଏଇଟା ମସଲା ଲାଗି ଦେଖ, ପିଆଜ ରେଡ଼ି ହେଇଗଲା, ପିଆଜକେ ଭଜା ହଉଛେ। ଏଟା ସବୁ ଗ୍ରାଇଣ୍ଡିଙ୍ଗ କରିକିନା ପକା ହେଲା, ଅଦା, ଲେସୁନ୍, ଜିରା, ଧନିଆ, ଯାହା ଅଛି ସବୁ ମସଲା ଦେଇକିନା। ଆପଣମାନେ କିଏ କେନ୍ତା ମସଲା ଦେଇକିନା ରାନ୍ଧସନ୍ କଙ୍କଡ଼ା ଝୋଲ୍ ବତାବେ ଟିକେ। ଏଟା ଦେଖୁନ୍, ପୁରା ମସଲା ଭଜା ହେଲା ଖୁଡୁର୍ ଖୁଡୁର୍ କରିକିନା ପୁରା। ମସଲା ରେଡ଼ି ହେଲା ପରେ ତାର୍ପରେ ଆପଣମାନେ ଯେନ୍ ଆଲୁ, କଙ୍କଡ଼ା ଯାହା ଥିବା ପକେଇଦେବେ। ତାର୍ପରେ ପାନି ଦେଇକିନା ତାକେ ଢାଙ୍କିଦେବେ। ସିଝଲା ପରେ ରେଡ଼ି ହେଇଯିବା ଆପଣଙ୍କର କଙ୍କଡ଼ା ଝୋଲ୍। ତ ମୁଇଁ ଆପଣମାନେ, ଟମାଟର୍ ଗୁଟେ ଦିଆହେଲା ଏଥି। ଟମାଟର୍ ଗୁଟେ ଦେଲେ ଟିକେ ଅଲଗା ଟେଷ୍ଟ ଆଏସି, ଲେକିନ୍ କାଏଁ କର୍ମା, 100 ଟଙ୍କା କିଲୋ ଅଛେ ନା, ତ ହେଥିଲାଗି କମ୍ ଦିଆହେଇଛେ। ଏଇଟା ଦେଖ, ସବୁ ପକା ହେଲା। ପକା ହେଲା ପରେ ଏଥି ପାଏନ୍ ଦେଇକିନା ମାନେ ଢାକିଦେବ ଟିକେ ପୁରା ଫୁଟବାର୍ ଯାକର୍। ଫୁଟଲା ପରେ ତାର୍ପରେ ରେଡ଼ି ହେଇଯିବା କଙ୍କଡ଼ା ଝୋଲ୍ ଆପଣମାନଙ୍କର। ଆଉ ଆପଣମାନେ ଯିଏ ଯିଏ ନୂଆ ଅଛନ୍, ଦୟା କରିକିନା ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ବାଏ।